ପଢ଼ାପଢ଼ି ବି ତ ଏଖେନ୍ ନି କରବାର୍ ଫିଲହାଲ୍। ଏଖେନ୍ ଫିଲହାଲ୍ ସ୍କୁଲ୍ ସ୍କୁଲ୍ ନି ଯିବାର୍ ନ, ସେ ଘରେ ନ ଏନ୍ତା କେନ୍ଦ୍ରି କୁନ୍ଦ୍ରା ବୁଲୁଛେ ନ। ହେଲେ ଯେତ୍କି ଛୋଟ୍ ଥିଲା, ଟିକେ ଯାଉଥିଲା ବେଲେ ତ ଅନେକ୍ ଲୋକ୍ ଅଲଗା ଅନେକ୍ ଜ୍ଞାନ ଦେଲେ କି ପାଠ୍ ପଢ଼ାହ, କାଁ କରାହ, ମାନେ ମୋର୍ ନାଁରେ କେସ୍ ଫେସ୍ ବି ଏନ୍ତା ଚକ୍କର୍ରେ ବି ପଲେଇ ଆଇଥିଲା। ଆଉ ଗୁଟେ ୟୁଟ୍ୟୁବର୍ ଥିଲା କି ଜାନେ କାଁ ନ୍ୟୁଜ୍ ହେ ଯେ, ତାମାନେ ବି କହୁଥିଲା କି ଛୁଆରାକେ ବଗଡ଼େଇ ଦଉଛେ, କାଁ କରୁଛେ, ଏନ୍ତା ସେନ୍ତା, ତାର୍ ଫ୍ୟୁଚର୍କେ, ମାନେ ଇନୁ ଛୁଆରେ କାଣା ଶିଖିବେ, କାଣା ନିହିଁ, ହେଲା, ବହୁତ୍ କିଛି କହିଥିଲେ। ବେଲେ ଇ ଲୋକ୍ ମୁଇଁ ବି ଟିକେ ଡାଉନ୍ ହେଇଥିଲି ଟିକେ ଟାଇମ୍ ଟିକା, ଫେର୍ ତାନୁ ଫେର୍ କଣ୍ଟିନ୍ୟୁ କରି ଚେଷ୍ଟା କରଲି ବେଲେ ତାନୁ ଇ ଲୋକଟା ମତେ ଇଗ୍ନୋର କରି ବସଲା, ତାକେ ଡାକଲେ ନି ଆସଲା। ବେଲେ ଟିକେ ଇ ଲୋକ୍ ବି ମନ୍ ଟିକେ ଭାଙ୍ଗି ଗଲା, ହେଲା। ତ ଏଟା ସେଟା ମୋର୍ ଫଲ୍ଟ ଆଏ କି ମୁଇଁ ଆଉ ଥରେ ଆଉ ରିକ୍ୱେଷ୍ଟ ନି କରଲି, ଆଉ ମୋର୍ ଇଗୋ ବି ହର୍ଟ ହେଇଗଲା। ବେଲେ ମୁଇଁ ଆଉ ତାଙ୍କର୍ ନିକେ ନି ଯେଇନ, ଆଉ ରିକ୍ୱେଷ୍ଟ ଫିକ୍ୱେଷ୍ଟ ନି କରେ। ରିକ୍ୱେଷ୍ଟ କାଣା କରବି ଏଟା କି? କେଁ ମୁଢ଼ିଆ ମାରବି କେଁ? ରିକ୍ୱେଷ୍ଟ ଥୋଡ଼ି ନା କରି ହେସି କେଁ? କି ଭିଡ଼ିଓ ବନାମା ଚଲ୍ କହିକିରି କାଣା କହିପାରବି? ହେଲା, କି ଆଜ୍ ସିନା ନି ଶୁନଲା, ତାନୁ ଫେର୍ କାଏଲ୍ ସିନା ନି ଶୁନଲା, ପରଦିନ ଶୁନବା ଭାଲ୍ ଭାବିକିରି ପରଦିନ ବି କହେଲି, 2 ଦିନ ଛାଡ଼ିକିରି, 3 ଦିନ ଛାଡ଼ିକିରି କେବେ ଗୁଟେ ବନାମୁ କହିକିରି କହେଲୁ, ହେଲେ ବି ସେ ନି ଶୁନଲା। ମାନେ 5 ଦିନେ ଥରେ ଏନ୍ତା ଗୁଟେ ଭିଡ଼ିଓ ବନେଇ କାଏଁ ଖୁଜଲା, ଧୀରେ ଧୀରେ ତାନୁ ପୁରା ଇଗ୍ନୋର ହିଁ କରିଦେଲା ହମକେ। ହେଲା, ଏଖେନ୍ ବି ଆମର୍ ସାଙ୍ଗେ ଭଲସେ କଥା ନି ଲାଗେ। ସେ ତାର୍ ହିସାବେ ସେ ତାମାନେ ଠିକ୍ ଅଛେ, ସେ ପଢ଼ି ଗଲା ନି ଗଲା, ଆମର୍ ତ କିଛି ନି ଯାଏ ଭାଇ।